ବର୍ଷା, କେତେ ବର୍ଷା ହଉଛେ ପୁରା, ବହୁତ ବର୍ଷା। ରାତନୁ ବର୍ଷୁଛେ ଏଇଟା ଏତେ ବର୍ଷା। ପୁରା ବର୍ଷା ହଉଛେ ସବୁଆଡ଼େ ପୁରା। ଆଉ ଇଟା ହେଇଗଲା ରାତିର୍ ଭିଡିଓ, ଯେନ୍ଟା କି ମୁଇଁ ଅଙ୍କୁଶର ଲାଗି ଇଟଲି ବନାବାର୍ ଲାଗି ବୁତରିଥିଲି। ତ ଇଟା ରାତି ସବୁ ବଟା ବୁଟି କରି ଦଉଛେଁ। ରାତିରେ ବାଟି କରି ସକାଲୁ କଲେ ଭଲ୍ ହେସି ତ, ବେଲେ ମୁଇଁ ଇଟା ବାଟି କରି ଟିକେ ରଖି ରୁଖା ଦେମି। ଆରୁ ଇ ଛୁଆ କେନ୍ତା ହଉଛେ ଦେଖ, ଇଆଡ଼େ ସିଆଡ଼େ, ସିଆଡ଼େ ସିଆଡ଼େ ଉତ୍ପାତ କେତେ ନି କେତେ। ତ ସ୍କୁଲରେ ହେଦିନ ଇଟଲି କହିଥିଲେ କିନି ତାକର୍, ବେଲେ ମୁଇଁ ଇଟା ଇଟଲି ବନାବାର୍ ଲାଗି ସବୁ ବାଟି ବୁଟା କରି ରଖି ରୁଖା ଦେଇଛେଁ। ଦେଖୁନ୍, ଦୁଇଥର ହେସି, ଜହ ବେଲେ କମ୍ ବୁତରି ଥିସି, ଫିର୍ ବି ଦୁଇଥର ହେଇଯାଏସି। ବାଟଲା ବେଲେ ଲାଇନ୍ ପଲେଇବା ଅଧାତିଆ। ଆଉ ଇଟା ମୋର୍ ରନ୍ଧା ଘର୍ କେନ୍ତା କେଚକେଚା ହେଇଛେ ଦେଖୁନ୍, ପୁରା ଅସ୍କଟିଆ ହେଇଛେ। ତ ଇଟା ସବୁ ସଫା କରବାର୍ କେ ପଡ଼ବା। ଏଟା ଦେଖ, ମୁଇଁ ବାଟି ବୁଟା ଦେଇଛେଁ ପୁରା, ପୁରା ଚିକନ୍ କରି। ଆଉ ସବୁ ସଫା ସୁତର୍ କରି ସାରିନି, ରନ୍ଧା ଘର୍ ଘୁରି ସବୁ ପୁଛା ପୁଛି ମାରି କରି ଚକାଚକ୍ କରିଦେମି। ଆଉ ଏଟା ହେଲା ଆମର୍ ସକାଲର୍ ଭିଡିଓ, ଯେନ୍ଟା କି ମୁଇଁ ଇଟଲି ବନଉଛେଁ ଦେଖ। ଏଟା ଟିକେ ତେଲ୍ ଦେଇ ଦଉଛେଁ, ଲଟକେଇକିନି ବଢ଼ିଆ ହେସି। ତେଲ୍ ଦେଇଦେମା। ଆଜି ହେବା ଇଟଲି। ଏକ୍ଚୁଆଲି ଅଙ୍କୁଶର ଲାଗି ଏଟା ବନା ହଉଥିଲା, ହେଲେ ଏନ୍ତା ବର୍ଷା ହଉଛେ ଯେ ସ୍କୁଲ ବନ୍ଦ କରାହେଇଛି। 25। ସ୍କୁଲ ଯିବୁ? ହଁ। ନେଇଯିବୁ ଏଟା। କାଁ ହଉଛେ? ବହୁତ ବର୍ଷା। ବର୍ଷା ହଉଛେ। ଆଉ ଏଟା ଦେଖୁନ୍, ଇଟଲି ପୁରା ରେଡି ହେଇଗଲା। ପୁରା ବଢ଼ିଆ ହେଇଥିଲା, ଲଦ୍ ଲଦ୍ କରୁଥିଲା, ପୁରା ସଫ୍ଟ ହେଇଥିଲା ଇଟଲି, ଭଲ୍ ଲାଗୁଥିଲା ବି। ଅଙ୍କୁଶ ଧୁମ୍ ଇଟଲି ଖାଏସି। ଆଉ ସ୍କୁଲକେ ନି ଛୁଟି ଥିଲା ବେଲେ ତ ଧୁରକୁଟା ଇଟଲି ଖାଇଛେ, ଆର୍ କାଣା, ଭାତ୍ ବି ନି ଖାଇନ, ଖାଲି ଇଟଲି ଇଟଲି ଖାଇଛନ୍ ଦୁଇ ଜଣ। ମୁଇଁ ଦୁଇଟା ଖାଇନି, ବାକି ସବୁ ଦୁଇ ବାପ ପୁଅ ସରେଇ ଦେଇଛନ୍ ଖାଇ ଖାଇ। ଇଟଲିରେ ହେଇଥିଲା ଆମର୍ କାଣା ପାତଲଘଣ୍ଟା ଚଟନି, ଯେନ୍ଟା କି ରାଗ୍ ଲାଗୁଥିଲା ଆଜି ମୋର୍ ପାତଲଘଣ୍ଟା ଚଟନି। ହଁ, F for, G for, H for, ହଁ। ହର୍ସ କେନ୍ତାରେ ଯାଏସି? ଟିକଡ଼ି ଟିକଡ଼ି ଯାଏସି। ହଁ, ଉଲ୍ଟା କ। I for, J for, K for, K for, ଭୁଲି ଗଲୁ। K for ଯେନ୍ ଉଡ଼ାସନ୍ ଯେ, କାଣା ହେଟା? କାଇଟ୍। ହଁ, L for? ହଁ, M for? N for? N for? କାଲି କହୁଥିଲୁ ଯେ। ନେଟ୍। O for? P for? ହଁ। ପାଇନାପଲ୍। ପାଇନାପଲ୍ କେନେ ମିଲସି? ହେଁ? ବଜାରରେ। କେନ୍ତା ଲାଗ୍ସି? ପିତା ନି ଲାଗି? କହ। Q for? R for? S for? T for? U for? V for? W for? Watch. X for, Y for, Y for, କ, ୟଟ୍। Z for, zebra, zebra ବି ଆଉ ଜିଥର ବି, ଯେନ୍ ବଜାସନ୍। ହଁ। ତ ଇଟା ହେଇଗଲା ଆମର୍ ଦ୍ୱିପହରର୍ ଖାନା, ଯେନ୍ଟା କି ମୁଇଁ କରିଥିନି ଆଜି ପଖାଲ୍ କରିଥିନି, ତାର୍ ସାଙ୍ଗେ ଶାଗ୍ ଆଉ ଭଜା। ଆଉ ଇଟା ଟିକେ ମୁଇଁ ତେତିଲ୍ ଚିଟକୁଥିନି କାକେର୍ ସାଙ୍ଗେ ଖାଇବାର୍ ଲାଗି, ତେତିଲ୍ ଭଲ୍ ଲାଗୁଥିଲା। ଗରମ ପଖାଲ୍ ଶାଗ୍ ଆରୁ ଭଜା ଭଲ୍ ଲାଗ୍ସି, ପୁରା ଟେଷ୍ଟ ଲାଗୁଥିଲା। ଆମେ ଦୁଇ ଜଣ ମିଶିକରି ଖାଉଥିନୁ ଇଟା। ଆଉ ମୋର୍ ଶାଶୁର ଲାଗି ଅଲଗା ରନ୍ଧା ହେଇଥିଲା, ତାକର୍ଟା ଅଲଗା, ଆମର୍ଟା ଅଲଗା। ତ ଇଟା ଆମେ ଖାଇ ବସ୍ନୁ, ଦେଖ, ବହୁତ ଭଲ୍ ଲାଗୁଥିଲା। ଆମିଲ୍ ସାଙ୍ଗେ ଗରମ ଗରମ ପଖାଲ୍ ପୁରା ଟେଷ୍ଟି ଟେଷ୍ଟି। କାହା କାହାକେ ଭଲ୍ ଲାଗ୍ସି ଯେ କହେବ ତେତିଲ୍ ଝୋଲ୍? ମତେ ତ ଭଲ୍ ଲାଗ୍ସି, ମୁଇଁ ଖାଇ ଦେଇଛେଁ। ଏଦିନ ପୁରା ସାନି କରି ନୁନ୍ ମିର୍ଚାରେ ଭାତ୍। ଅଲଗା ଖାତା ନ, ଅଲଗା ଖାତା। ଆଜି ଅଙ୍କୁଶ ସ୍କୁଲ ନି ଯାଇ, ବହୁତ ବର୍ଷା ହଉଥିଲା ପୁରା ସକାଲୁ, କେତନି କେତେ ବର୍ଷା ହଉଥିଲା, ତ ସ୍କୁଲ ବନ୍ଦ କରା ହେଲା ତାର। ଆନ୍, ଅଲଗା ଖାତା ଦେ, ଏଟା ସ୍କୁଲ ଖାତା, ରଫ୍ ଖାତା, ରଫ୍ ଖାତା। ହେନ୍ତା ନି ଫିକନ୍, ଚିରି ଯିବା ବହି ଖାତା। ମୁଇଁ ଦଉଛେଁ, ବସ୍। ହଁ? ଦେଖ, କେନ୍ ଉପରକେ ଚଢୁଛେ। ଉପରେ ଅଛେ ଭାଲି? ଉପରେ ଅଛି? ଉପରେ ନାଇଁ ନ। ଏନେ ଖାଲି ବହି ଅଛେ। ପଢ଼ବା। ଉଠ, ଉଠ, ମୁଇଁ ଦଉଛେଁ, ଉଠ। ସକାଲ ସକାଲର ଭିଡିଓ। ଟିକା ଦେଖ ରେ ବୁଆ, କେଡ଼େ ଗୋଲ ହେ। ତ ଏଟା ହେଇଗଲା ଆମର୍ ସକାଲର ଭିଡିଓ, ଯେନ୍ଟା କି ମୁଇଁ ସବୁ କାମ କବାର୍ ସାରି କରି ଏଟା ଟିକେ ବାହାରେ ଟିକେ ବୁଲୁଛେଁ। ଆରୁ ଆଜିକା ସୋମବାର ତ ମୁଇଁ ମନ୍ଦିର ନି ଯେନ୍ନୁ, ଘରେ ପୂଜା କରିଦେଇଛନ୍ ସେମାନେ, ମୁଇଁ ବି ନି କରିନୁ ଆଜିକା। ତ ରାସ୍ତା ପୁରା ଖାଲି, କିଏ ନାଇନ, ପୁରା ଖାଲି, ଖାଲି ଖାଲି ଲାଗୁଛି। ତ ଆଜିକା ରନ୍ଧା ବଢ଼ାରେ କାଣା ହେବା ଯେ ଭାବବାର୍ ନି ତାଲି, କଧରିଆ ଲାଗୁଛେ ଆଜିକା ବହୁତ ସାରା। ସକାଲୁ ଦିନେ ଦିନେ ବହୁତ କଧରା ଲାଗ୍ସି, କାଁ ହେଲା ଯେ କେଜାନୁ। ତ ଆଜି ମତେ ହେନ୍ତା ଲାଗୁଛେ, କଧରା କଧରା ଲାଗୁଛେ, ନି ରାନ୍ଧ, ନି ରାନ୍ଧ ଭଲିଆ ଲାଗୁଛେ। ଲେକିନ୍ ନି ରାନ୍ଧଲେ କେନ୍ତା ହେବା, ରାନ୍ଧବାର୍କେ ପଡ଼ବା ଏକା, ମତେ ଏକା ସବୁ କାମ କରବାର୍କେ ପଡ଼ବା। ତ ଚାଲୁନ୍ ଆଜିକା ରନ୍ଧା ବଢ଼ା ଦେଖାମା ଆରୁ କାଣା। ଷ୍ଟାର କାଟୁଛନ୍ ମୋର୍ ହାତେ, ଟାଟୁ। ଟାଟୁ ହି ଟାଟୁ। ହେନ୍ତା ନି କାଟନ୍। ଡଟ୍‌ରେ କଟା ହଉଛି। ମୁଇଁ କାଟିଦେମି। ହେଟା ଭୁଲ, ଭୁଲ ହେଲା, ଭୁଲ। ଏନ୍ତା କାଟ ବେଲାକେ ଏନ୍ତାରେ କାଟସନ୍, ଏନ୍ତା କାଟ। ଏନ୍ତା କାଟ ବେଲାକେ ଏନ୍ତା କାଟିଛନ୍। କାଇଁ ଗଲା ରେ ସେଟା? ବଡ଼ ଫେର୍ ବାହାରଲା ହେନ୍ତାଟା। ଏନ୍ତା କାଟିଛନ୍ ଏଟା, ଏନ୍ତା ପରେ କାଟସନ୍। ଏନ୍ତା କାଟସନ୍। ହେନ୍ତା। ଦେଖ। Wrong, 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 wrong. ବା, କେତେ ତେଲ୍ ଦେଲ ନ? ଦେଖ। ବହୁତ ହେଇଯିବା। ହଁ, ମୋର୍ ହିସାବେ ବନେଇଛେ। ତମେ ତୁମ କର ଦେଖ। ଏଇଠି ଚଳ। ଚିକେନ୍ ଅରୁଆ ଭାତ ଏଟା। ଏଟା ଡାଲମା, ଏଟା ଖଟା, ଖଟା। ନହେଲେ ଟିକେ ଏଟା କାଣା କୁହ? କହ ରେ। କଦମ ଫୁଲ। କଦମ ଫୁଲ। ଫଲ, ଫଲ। ଫୁଲ ଏଟା। ଭିତରେ ଯେନ୍ ଥିସି ହେଟା ଫଲ ଖାଏସନ୍। ଏଟା ଫୁଲ ଫୁଟିଛେ। ଭିତରଟା ଖାଏସନ୍। ଭିତରେ କେନ୍ତାଟା ବାହାରସି ଶାଗଟେ। କଦମ ଫୁଲ ଏଟା। ଦେଖ, ରାତିରେ ବାସ୍ନା ହଉଥିସି ବଢ଼ିଆ ପୁରା। ନି ଚିଟକି ଟୁ ଖଟେ, ମଇଲା ହେବା। ଆଜିର ଖାନା ଅରୁଆ ଭାତ ସାଙ୍ଗେ ଡାଲମା ସାଙ୍ଗେ ଖଟା। ଅରୁଆ ଭାତ କାହା କାହାକେ ଭଲ୍ ଲାଗ୍ସି କହେବେ। ମତେ ତ ଭଲ୍ ଲାଗ୍ସି ଅରୁଆ ଭାତ। ବହୁତ ଲୋକ୍ ଅରୁଆ ଭାତ ନି ଖାଅନ୍, ଏସିଡ୍ ହେସି ବୋଲିକରି, ଲେକିନ୍ ମତେ ଭଲ୍ ଲାଗ୍ସି। ପୁରୀ ତ ବେଙ୍ଗ ଏନ୍ତା ଫୁଲେଇଛ ହୋ। ହେଁ? କେନୁ ଶିଖିଲ ଏଇଟା? ବଢ଼ିଆ ଫୁଲିଛି। ପକେଇ ଦେଖ, ଦେଖ। ଏ ଦେଖ, କଣା କରିଦେଲା। ଏଟା କଣା ହେଇଗଲା, ଏନା ନି? ଲାଗିଯାଇଛି। ତରକାରୀ ଟିକେ ଦେଖୁଁ, କାଣା ବନେଇଛନ୍ତି। ଦେଖୁଁ, କାଁ ତରକାରୀ ହେଇଛେ? କାଁ କୋବି? ଓ, ବାହାରି ଦେଖୁଁ। ସେଦିନ କେନ୍ତା? ବିନା ପିଆଜ ରସୁଣ। କଞ୍ଚା ମଟର। ନାଇଁ, ଭଲ୍ ଲାଗ୍ବା। ଏଟା ଆମେ ଖାଇମୁ ବୁଆ। ସାଇକେଲ, ତୋର ସାଇକେଲ ନି ହେଲା ବେଟା, ସାଇକେଲ ସୁବିଧା ନି ହେଇ। କାଲକେ ଆର୍ ଟିକେ ୱାଇନ୍ କର୍ମା। ଖା। ଏଟା କାଣା ଖେଲୁଛୁ ଏଟା? କାଁ ଗେମ୍? କରି ଦେଖ, ଦେଖମା। କରି ଦେଖ ଟିକେ। ଜାନବୁ ଯେ, କର। ଆଜି ଇଟା ରାତିରର୍ ଖାନାରେ ହେଇଛେ ପୁରୀ ଆଉ ପତର କୋବି ତରକାରୀ। ଆଉ ଏମାନେ ଖାଉଛନ୍ ଏଟା ସକାଲର ଡାଲମା, ଆଲୁ ଭର୍ତ୍ତା, ଆର୍ କାଣା, କଞ୍ଚା ମିର୍ଚା ଆଉ ବନ୍ଧାକୋବି ଭଜା। ଦେଖେ ଅଙ୍କୁଶ କେ ଖାଇଲୁ ନା? କେତେ ପଟ ଦେମି ରେ? ଇଆଡ଼େ ଦେଖ। ଦେ, ଦେ। ତୋର ବୋତଲ ହେ ପାଖେ ଅଛେ, ହେ ପାଖେ ଅଛେ ବୋତଲ। ଏଟା ପୁରୀ। ଚାଲ ଆମେ ଖାଇ ବସନୁ। ତୁଇ ଖାଇଆ। ଆବାଜ। କନେକ୍ସନ ର, ହେଟା ନାଇଁ ସେ, ହେଟା ନାଇଁ ସେ ରେ, ହେଟା ମୁଇଁ ଦେମି। ମୋବାଇଲର ସବୁ ଜାନଲାନ, କେନ୍ଟା ହଟସ୍ପଟ, କେନ୍ଟା ୱାଇଫାଇ, କେନ୍ଟା ଫ୍ଲାଇଟ୍ ମୋଡ୍, କେନ୍ଟା ଡାଟା, ସବୁ। ଛୁଆମାନେ ଇଥରଟା ସବୁ ଛୁଆମାନେ ଜାନଲେନ ମୋବାଇଲ ବିଷୟରେ ସବୁ। ଡିଜିଟାଲ ଛୁଆ। ହଁ। ରାଗ ଲାଗୁଛେ ବୋଲେ? ଭାଜି କରି ଡାଲାରେ ରଖିଦେଇଥିସି ବେଲେ ତଲେ ପାଏନ୍ ପଡ଼୍ସି କିନି ବେଲେ ତଲେ ବାଲ୍ଟିନ୍ ଅଛେ, ତ ତଲେ ଏଟା ପାଏନ୍ ପଡ଼୍ସି। ମୁଇଁ ଖୁରିକିନା ଏନେ ଏକା ରାତି ମାଜି କରି ଏନ୍ତା ଉଡ଼େଇ କରି ରଖିଦେଇଥିସି। ଏଟା କାଣା ଯେ କହେବି, ଏଟା ଭୁଇଲି ମେ ଅଙ୍କୁଶ ପିସ୍ସି। ତ ମୋର୍ ବାପା ଆସିଥିଲେ ତ ଏଟା ଆନି ଦେଇଥିଲେ, ମୁଇଁ କହିଥିନି ଆନିଦେବ ବୋଲିଥିନି, ତ ଏଟା ଆନି ଦେଇଥିଲେ ଭୁଇଲି। କଞ୍ଚାଟା ପୁରା ବହୁତ ପିତା ଲାଗ୍ସି। କେନ୍ତାରେ ଛୁଆଟା ପିଇସି ଯେ କି ଜାନୁ, ଏକା ପିଇଦେସି, ବାନ୍ତି ବି ନାଇଁ କରେ, ପିଇସି ପୁରା ବଢ଼ିଆ ହିସାବେ। ତ ଏଟା ମୋର୍ ସବୁ କାମ୍ ରାତିରଟା ସରିଯାଇଛେ, ମୁଇଁ ସଫାସୁଫି କରିଦେଇଛେଁ ସବୁ ଆଡ଼େ ପୁରା। ଗ୍ୟାସ୍ ଗୁସି ସବୁ ପୁଛି ପୁଛା ଦେଇଛେଁ। ତ ରାତିର ସବୁ ଖାନା ପିନା ସରଲା ଏଇଟା। ଆଉ ମୁଇଁ ଖୁରିଗିନା ବି ମାଜି ମୁଜା ଦେଇଛେଁ, ଘର ଘୁରା ସବୁ ପୁଛି ଦେନିନ। ଦେଖୁନ୍, ଆରୁ ଏଟା ଦେଖୁନ୍, ପୁରା 11 ବାଜଲାନ, ହେଲେ ଆମର୍ ଚଟିଆ ନି ଶୁଇବାର୍ ତାଲି। ଆ ଦେଖୁନ୍, କେତେବେଲେ ଶୁଇବୁ ରେ ବାବୁ? କେତେବେଲେ ଶୁଇବୁ? ଜଲଦି ଶୁ। 6 ନି ବାଜି କରି ଉଠିଥିସିନ 5:30 ବଜେନୁ ସ୍କୁଲ ଯିବାର୍ ଲାଗି, ଆଉ ଶୁ ବେଲେ ନାଇଁ ଶୁଇବାର୍। ଏଟା ଦେଖୁନ୍, ତାର୍ ଫେଭରେଟ୍ ସିରିଏଲ୍ ଦେଖୁଛେ, ପେପା ପିଗ୍। ପେପା ପିଗ୍ ବେଲେ ସେ ପାଗଲ ହେଇଯାଏସି। ଅଙ୍କୁଶ, ସେତାର୍ ନାଁ କାଁ ନା? ହେଁ? ସମକିର ନାଁ ଜାନିଛେ। ଇନର୍ ଯେତେ ବାହାରିଛନ୍ ହେଟା ନିକେ ସେ ଲୁଇ, ପେପା ପିଗ୍, ଏଟା କାଁ କାଁ ନାଁ ମାନେ ସେ ସବୁ ଜାନିଛେ। ହେଁ? କିରେ ରଖୁଁ। ଆରୁ 11 ବାଜିଲାନ, ମୁଇଁ ବି ଯାଏସି ଶୁଇମି ନ ବୁଆ। କେତେବେଲେ ଯେତବୁ, ମୁଇଁ ପୁରା ତ 5 ବଜେ ଉଠିଥିସି ନ, ମୋର୍ ଆଁଖ୍ ପୁରା ଏନ୍ତା ମୁଜି ହେଇଯାଉଥିସି। ତ ଅଙ୍କୁଶର ଲାଗି ଜଲଦି ଉଠବାର୍କେ ପଡ଼୍ସି। ତ ଚାଲୁନ୍, ଆଜିର୍ ଭିଡିଓଟା ଇନେ ରଖୁଁ। ତ ଭିଡିଓଟା ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆର୍ କମେଣ୍ଟ କରବାର୍ ନାଇଁ ଭୁଲବେ।